ତ ମୁଇଁ ଭାବି ନାଇଥାଇ କି ଗଇଁଲି ଗାଁ ମାନକେ ବି ନୂଆଖାଇ ସରଲେ ଡ୍ୟାନ୍ସ ପ୍ରୋଗ୍ରାମ ହେସି ବୋଲିକରି। ତ ଫାଇନାଲି ଆମେ ଯେତେବେଲକେ ବାହାରି ଯାଏସୁଁ, ଭିଡିଓ ଗୁଟେ ବନେଇ ଦେସୁଁ। ମୁଇଁ ଗାଡ଼ି ଚଲଉଥିସି ଆର୍ ଦେଖିଥିସି ଯେ ଆଗ୍ ବାଟେ ଖରା କରୁଥିସି ବେଲକେ ସିନ୍ ମାନେ ଭଲ୍ ଭଲ୍ଟା ଆସୁଥିସି। ତ ମୁଇଁ ଫଟୋ ଗୁଟେ ଘିଚି ପକାସି। ଯଦି ତମେ ମାନେ ବି ଇ ବାଟେ ଆସିଛ ବେଲେ କମେଣ୍ଟରେ ଜରୁର ଲେଖବ। ତାପରେ ଫାଇନାଲି ଆମେ ବାନ୍ଧନପାଲିକେ ପହଞ୍ଚି ଯାଏସୁଁ। ତାପରେ ମୁଇଁ ତମକେ ଦେଖଉଛେଁ ଇନର୍ ଭିଉ ମାନେ। ତ ମୁଇଁ ଭାବି ନାଇଥାଇ କି ଗାଁ ଗହଲି ମାନକେ ବି ଘର୍ ମାନକେ ଏତେ ସାଫ ସୁତରା ରଖସନ୍ ବୋଲିକରି। ଆମେ ଯେତେବେଲକେ ଜଲସୁକାକେ ପହଞ୍ଚି ଯାଏସୁଁ ବେଲକେ ଦେଖିଦେସୁଁ ଯେ ନନୀ ମାନେ ନାଁ ଲେଖୁଥିସନ୍, କାଏଁ ଯେ କି ବେଲେ ସେମାନକେ ଡ୍ୟାନ୍ସ କରବାର୍ ଥିସି। ଯଦି ତମେ ମାନେ ବି କେବେ ଜଲସୁକା ଆସିଛ ବେଲେ ଇ ପଏଣ୍ଟଟା କେନ ଅଛେ ଜରୁର ବତାବ କମେଣ୍ଟ। ତାରପରେ ଆମେ ଦେଖିଦେସୁଁ ଯେ ଆଗ୍ ବାଟେ ନନୀ ମାନେ ଲାଇନ୍ ହିସାବେ ଠିଆ ଉଠିସନ୍, କାଏଁ ଯେ କି ବେଲେ ସେମାନକେ ଡ୍ୟାନ୍ସ କରବାର୍ ଥିସି। ତ ମୁଇଁ ଭାବି ନାଇଥାଇ କି ଗହଲି ଗାଁ ମାନକର୍ ବି ଗଣେଶ ପୂଜା ଦିନେ ଏତେ ସୁନ୍ଦର ସୁନ୍ଦର ପ୍ରୋଗ୍ରାମ କରସନ୍ ବୋଲିକରି। ତ ଫାଇନାଲି ଆମେ ପହଞ୍ଚି ଯାଏସୁଁ ଜଲସୁକାର ବ୍ରିଜ ଉପରକେ, ଆର୍ ଇନର୍ ଆପଣ ମାନକେ ସିନ୍ ଦେଖେଇ ଦଉଛେଁ। ଆମେ ଦୁଇଟା ବାଇକ୍ ନେ ଛଅ ଲୋକ୍ ବାହାରିଥିସୁଁ ବେଲକେ ଦେଖିଦେସୁଁ ଯେ ଏମାନେ କେତେବେଲକେ ଆସିକରି ଜଲସୁକା ଆଗାଡ଼ି ଜୁଗିଥିସନ୍ ଆମକେ। ମୁଇଁ ଭାବି ନାଇଥାଇ କି ଏମାନେ କେନ୍ ବାଟୁ ପଲେଇ ଆଏସନ୍ ବୋଲି। ତ ଫାଇନାଲି ଆମେ ବୁଲି ବୁଲା ସାରଲାକେ ପଲେଇ ଆଏସୁଁ ଶ୍ୟାମ ମନ୍ଦିର ପାଖକେ, ଯେନ୍ଟା କି କଣ୍ଟାବାଞ୍ଜି ନେ ସ୍ଥିତ ଅଛେ। ତ ଆମେ ସେ ମନ୍ଦିରରେ ବୁଲି ବୁଲା କରି ପଲାସୁଁ ଘରକେ। ତ ଆପଣମାନକେ ଏଇ ଭିଡିଓଟା କେନ୍ତା ଲାଗଲା? ଯଦି ଭଲ୍ ଲାଗଲା ତ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ତ ଭେଟମା ଚାଲ ନେକ୍ସଟ ଭିଡିଓ ନେ।